Hello friends, welcome to my another mini vlog. ତ ଆଜି ଆମର୍ ଦାଦା ଘର୍ ଯେନ୍ ବୋ ପୁଅ ଗୁଟେ ହେଇଥିଲା, ତାର୍ ନାମକରଣ ଅଛେ। ତ ସେ ପୂଜା ଲାଗି କଦଲୀ ପତର୍ ଛଅ ସାତଟା ଦରକାର ଥିଲା, ତ ସେଥିର୍ ଲାଗି ମୁଇଁ କଦଲୀ ଗଛ ପାଖକେ ଆସିଛେ କଦଲୀ ପତର୍ ତୋଲବାର୍ ଲାଗି। ବଟ୍ କଦଲୀ ଗଛର ଯେନ୍ ହାଲତ ଦେଖିକରି ମୋର୍ ମୁଡ୍ ବି ଖରାପ। କାଏଁ କି ସବୁ ପତର୍ ମାନେ ଶୁଖି ଯାଇଥିଲା, ଆଉ ଯେନ୍ ଖରା ବର୍ଷା ଲାଗି ସବୁ ପତର୍ ମାନେ ପୁରା ଛେଦ୍ ମାନେ ହେଇଯାଇଥିଲା। ତ ସେଥିରୁ ମୁଇଁ କଷ୍ଟେ ମଷ୍ଟେ ଚାର୍ ପାଞ୍ଚଟା କଦଲୀ ପତର୍ ତୋଲଲି ଆଉ ଘର୍ ପହଞ୍ଚି ଗଲି। ଆଉ ଏଟା ଦେଖି ପାରୁଥିବେ, ଯେନ୍ ଦୁଆର ବନ୍ଧରେ ଯେତେ ବି ଫୁଲର ଡେକୋରେଟ କରାହେଇଛେ, କଦଲୀ ପତର୍ ଯେତେ ବି ଲଗା ହେଇଛେ ଦୁଆର ବନ୍ଧରେ, ସବୁ ମୁଇଁ ନିଜେ ଏକା ଡେକୋରେଟ କରିଛେ। ଆଉ ଏଟା ସବୁ ୟୁଟ୍ୟୁବରେ ଦେଖିକରି ସବୁ ଆଇଡିଆ ପାଇକରି ଏଟା ଆମେ ଏଟା ସଜେଇଛେ। ସମସ୍ତେ ଖୁସ୍ ହେଇକରି ଏଟା କମ୍ପ୍ଲିମେଣ୍ଟ ଦଉଥିଲେ, ତ ବହୁତ ଖୁସ୍ ଲାଗୁଥିଲା। କିଛି ଯଦି ଆପଣ ମାନେ ଯଦି ମେହନତ କରିଥିବେ, ସେ ଜିନିଷଟା ଲୋକମାନେ ପ୍ରଶଂସା କରିବେ ବେଲେ ବହୁତ ଭଲ ଲାଗ୍ସି। ଆପଣ ମାନକେ କେନ୍ତା ଲାଗୁଛେ, କମେଣ୍ଟରେ ଜଣାବେ। ଆଉ ଏଟା ଦେଖୁନ୍, ଯେନ୍ ହାରଟା ଟଙ୍ଗା ହେଇଛେ, ସେ ଭିତରେ ବେବିର ନେମ୍ ଅଛେ, ଯେନ୍ଟା କି ଠିକ୍ ଟାଇମରେ ରିଭିଲ୍ ହେବା। ଆଉ ତା ବାବା ଆସିକରି ଯେତେ ବି ପୂଜା ସାମଗ୍ରୀ ମାନେ ଥିଲା, ସବୁ ବାହାର କରି କରି ସଜଉଛନ୍ ପୂଜା ଷ୍ଟାର୍ଟ କରବା ଲାଗି। ତାପରେ ଏଟା ସଜେଇ ସାରିଲା ପରେ ନା ପୂଜା ଲାଗି ଦୀପ ମାନେ ସବୁ ଜଲେଇ କରି ଦାଦା ଆଉ ଭାବିକେ ଡାକବା ଲାଗି କହିଲେ। ତ ମୁଇଁ ଦାଦା ଆଉ ଭାବିକେ ଡାକି ଗଲି, ସେମାନେ ପୂଜାରେ ବସବା ଲାଗି। ତ ଆସିକରି ଦାଦା ଆଉ ଭାବି ଏଟା ପୂଜା କରବାଟା ଷ୍ଟାର୍ଟ କରିଦେଲେନ। ଆଉ ବାବା କହିଲେ କି ଛୁଆକେ ପରେ ଆନବ, ପହେଲା ଛୁଆର ବାପା ମା ପୂଜା କରି ସାରନ୍, ତାପରେ ମୁଇଁ କହିବି ନା ଯେ ଆନବ ବେବି ବୟକେ ବୋଲିକରି କହିଲେ। ତ ସେଟା ଲାଗି ଦାଦା ଆଉ ଭାବି କରି ଏଟା ଦୀପ ଲଗଉଛନ୍ ଭଗବାନଙ୍କର ଆଗରେ। ତ ତାପରେ ଦେଖନ୍, ବେଶୀ ଗରମ ହଉଥିଲା, ପୂଜା ରୁମରେ ତ ପଙ୍ଖା ଫୁଙ୍ଖି କିଛି ନି ଲଗେଇ, ତ ବେଶୀ ଝାଲ ଝାଲ ହେଇଯାଉଥିଲା। ଆଉ ଏଟା ଦେଖି ପାରବେ, ଏଟା ମୋର ମାମୁର ପୁଅ ଚିଣ୍ଟୁ, ଯେନେ କି ତାର ନିଜର ଭଞ୍ଜାକେ ଏଟା ଧରି କରି ଗେଲ କରୁଥିଲା। ବହୁତ ସୁନ୍ଦର ଭାବରେ ସେ ସମ୍ଭାଳୁଥିଲା। ମୁଇଁ ବି ହେତ୍କି ଧରି ନି ପାରେ, ଡର ଲାଗ୍ସି। ଆଉ ତାପରେ ମୁଇଁ ଆଉ ଗୁଟେ ରୁମକେ ଗଲି, ତ ଯେନ ମୋର ମାମୁର ପିଲାମାନେ ଆଉ ମୋର ମଉସୀର ପିଲାମାନେ ସବୁ ମୋବାଇଲରେ ବିଜି ଥିଲେ। ତ ସେମାନକେ ଏଇଟା ଭିଡିଓ ସୁଟ୍ କରୁଛେ ଯେ ସେମାନେ ଲାଜେଇ ହେଇକରି ଏଇଟା ଫେସ୍କେ ଢାକୁଛନ୍। ଆଉ ସେମାନେ ଜାନି ପାରଲେ କି ତୁଇ ଭିଡିଓ ମାନେ କରୁଛୁ, ସବୁ ବ୍ଲଗରେ ଛାଡ଼ବୁ ବୋଲି, ତ ସେଥିର୍ ଲାଗି ଫେସ୍କେ ଢାକୁଛନ୍। ତ ତେବେ ବି ଜବରଦସ୍ତ ମୁଇଁ ଫେସ୍କେ ଏଇଟା କରଲେ ବି ଫେସ୍ କାଢ଼ି ଦେଇକରି ମୁଇଁ ଏଇଟା ସୁଟ୍ କରିଦେଲି। ତାପରେ ମତେ ସେ ଦୁକାନରୁ କିଛି ସାମାନ ଆନବାର ଥିଲା, ତ ଏଇଟା ମୁଇଁ ଗଲି ଆନି। ତ ଆଜିର ମିନି ବ୍ଲଗ ଏତ୍କି ଏକା। ଆଉ ଗୋଟେ ମିନି ବ୍ଲଗ ପାର୍ଟ 2ରେ ଆପଣ ମାନକେ ବେବିର ନାମ ରିଭିଲ୍ କରାହବ, ସେଟା ଦେଖାମି। ତ ବାଏ।